ଏମଜି ଫାର୍ମିଂ କେ ଆପଣମାନକୁ ସ୍ୱାଗତ। ଆଶା କରେ ଆପଣମାନେ ସୁସ୍ଥ ରହନ୍ତୁ, ମସ୍ତ ରହନ୍ତୁ। ତ ଦେଖବ, ଯେନ୍ତା କି ଟମାଟର ଅଗଷ୍ଟ ସେପ୍ଟେମ୍ବର ମାସରେ ପୁରା ରେଟ୍ ହାଇ ଫାଇ ରେଟ୍ ରହିଥିସି। ଆର୍ ଯେନ୍ତା ମାର୍କେଟରେ 60, 70, 80 ଏନ୍ତା ବି ରହିଥିସି ରେଟ୍। ତ ଯେତେବେଲେ ବର୍ଷା ଦିନିଆ ଯଦି ଟମାଟର ଯଦି କରବାକେ ହେଲେ, ଯେନ୍ତା ଖୁବ୍ ଯେନ୍ତା ବର୍ଷା ଦିନର୍ ଲାଗି ଯେନ୍ତା ତାକେ ଯେନ୍ ଚାରା ବି ପ୍ରସ୍ତୁତି କରବା ଲାଗି, ତାକେ ବଲି ଯେନ୍ତା କି ଉପରର୍ ବର୍ଷା ଲାଗି ରକ୍ଷା କରବା ଲାଗି ତ କରି କରି ଚାରା ପ୍ରସ୍ତୁତି କରବା ପଡ଼ିଥିସି। ଆର୍ ବର୍ଷା ଦିନେ ଯଦି ଟମାଟର କରୁଛ ବେଲେ ତାକେ ଯେନ୍ତା ଭୁଇଁନେ ନାଇଁ ରଖିକରି ଉପରେ ଯେନ୍ତା ତାର୍ ଠେଙ୍ଗା ଦ୍ୱାରା, ଯେନ୍ତା ବଲି ଦ୍ୱାରା ଉପରେ ଯେନ୍ତା ଟାଙ୍ଗି କରି ରଖବାକେ ପଡୁଥିସି। ତ ତେନେ ଯିକରି ଯେନ୍ତା କି ବର୍ଷା ଦିନିଆ ଟମାଟରଟା ହେଇଥିସି। ଆରୁ ଯେନ୍ତା ଅଗଷ୍ଟ ସେପ୍ଟେମ୍ବର ମାସେ ଯଦି ବହରଉଛ ବେଲେ ସେ ବେଲେ ପୁରା ରେଟ୍ ବି ଅଧିକ ମିଲିଥିସି। ଆର୍ ତାପରେ ଜାନୁଆରୀ ଫେବୃଆରୀ ମାସରେ ସେଟା ତ ନି କହ, ପୁରା 5 ଟଙ୍କା 10 ଟଙ୍କା ରେଟ୍ ହେଇଥିସି ସେ ମାସେ ଯଦି ବହରଉଛ ବେଲେ। ତ ଇ ଭିତରେ ଯଦି ବହରାବାକେ ହେଲେ ଯେନ୍ତା କି ବର୍ଷା ଦିନିଆ ଯେନ୍ତା କି ତାକେ ଚାରା ପ୍ରସ୍ତୁତ କରବା ଲାଗି ମୁଇଁ 10-12 ଦିନର ତାର୍ ତଲେ ଗୁଟେ ଭିଡ଼ିଓ ଡାଉନଲୋଡ଼ କରିଥିଲି, ଯେନ୍ତା କି ବର୍ଷା ଦିନିଆ ଯେନ୍ତା କି ଟମାଟରର ତାର୍ ଚାରା ପ୍ରସ୍ତୁତି କରବାର୍ ଭିଡ଼ିଓ ଗୁଟେ ଡାଲିଥିଲି। ଆରୁ ସେ ଭିଡ଼ିଓ ବି ଡାଉନଲୋଡ଼ କରିଛେଁ, ଆରୁ ଚାରା ପ୍ରସ୍ତୁତି ମୁଇଁ କରିଦିଛେଁ ବଲନୁ। ତ ବର୍ତ୍ତମାନ ମୁଇଁ ଯିବି ସେ ମୋର୍ ଚାରା ପ୍ରସ୍ତୁତି ନେଲକେ, ଆରୁ କେନ୍ତା ହେଇଛେ ସେ ଚାରା। ତ ବର୍ଷା ଦିନର ରକ୍ଷା କରବା ଲାଗି ଯେନ୍ତା କି ମୁଇଁ ତାକେ ଠେଙ୍ଗା ଗାଡ଼ି କରି, ବଲି ଗାଡ଼ି କରି ତାର୍ ଉପରେ ପାଲ୍ ବି ଦେଇଛେଁ, ଯେନ୍ତା କି ବର୍ଷାକେ ରକ୍ଷା କରବା ଲାଗି। ତ ମୁଇଁ ଯଉଛେଁ ସେ ଟମାଟର ଚାରା ଲଗକେ, ଆରୁ କେନ୍ତା ହେଇଛେ ଯେ। ତ ଦେଖୁଥାନ୍ ଆପଣମାନେ, ମୁଇଁ ଯଉଛେଁ ସେ ମୋର୍ ଚାରା ପ୍ରସ୍ତୁତି କରବା ଜାଗା ନେକେ, ଯେନେ ମୁଇଁ ଟମାଟର ଚାରା ପ୍ରସ୍ତୁତି କରିଛେଁ। ତ ଆଗରୁ ତ ମୁଇଁ ଚାରା ପ୍ରସ୍ତୁତି କରିଦିଛେଁ ବଲନୁ, ଆର୍ ତାର୍ ପଛେ ଯେନ୍ ଜାଗାନେ ମୁଇଁ ଇଟା ରୁପି, ଇ ଜାଗାନେ ତାକେ ଆଜ୍ ଇଟା ଜୁତା ହେଇଛେ, ଜୁତା ଜୁତି କରିଦିଛେଁ। ଦେଖ, ଲଟା ବୁଟା ବି ଥିଲା, ତ ଆଜି ଜୁତା ହେଇଛେ ଇଟା। ଆରୁ ଇ ଫିଲ୍ଡ ନେ ସେ ଟମାଟରର ଚାଷ୍ କରବି। ଇନେ ଠେଙ୍ଗା ବଲି ଦି କରି ଯେନ୍ତା କି ଇଟା ହଉଛେ ବର୍ଷା ଦିନିଆ ଟମାଟର ଚାଷ୍, ତ ଇଟାକେ ଯେନ୍ତା କି ବଲି ଦ୍ୱାରା ଗାଡ଼ି କରି ତାର୍ ଉପରେ ସବୁକେ ଟାଙ୍ଗା ଯିବା ସୂତା ଦ୍ୱାରା। ତ ଇନେ ଦେଖ, ଯେନ୍ ମୁଇଁ ସେ ଚାରା ପ୍ରସ୍ତୁତି କରିଛେ ଯେ ଇଟା, ଆରୁ ତାର୍ ତଲେ ଉପରେ ପାଲ୍ ଦିଆ ହେଇଛେ ଦେଖ। ଆର୍ ତାର୍ ପଛେ ଯେନ୍ତା ଧୁକା ଧୁକି ନେ ଯେନ୍ତା ନେ ଉଡ଼େ ନା ହେବା ଲାଗି ତାର୍ ପଛେ ତାର୍ ଗଛ ଲଟା ବୁଟା ଦେଇ ଦେଇଛେଁ, ଯେନ୍ତା ପଏଲ୍ ଦେଇ ଦେଇଛେଁ। ଆର୍ ବାହାରର୍ ଯେନ୍ତା କି ଜୀବଜନ୍ତୁ ନି ପଶବା ଲାଗି ପୁରା ବାଉଣ୍ଡ୍ରି ବାରି ଯେନ୍ତା ତାର୍ ଦେଇ ଦେଇଛେଁ। ଆର୍ ମୁଇଁ ପାଖକେ ଯିକରି ତମକେ ଦେଖାବି କେନ୍ତା ହେଇଛେ ଯେ ଟମାଟର, 10-12 ଦିନ ହେଇଗଲା ନା। ତ ଦେଖନ୍, ଯେନ୍ ସେ ଚାରା ପ୍ରସ୍ତୁତି କରିଥିଲି ଇଟା, ତ ପଲା କେନ୍ତା ଆସିଛେ ଯେ ଦେଖ ଇଟା। ସବୁ ଆଡ଼୍ ଭଲ୍ ଆସିଛେ। ଆରୁ 10-12 ଦିନ ହେଇଛେ ଏଇ ଟମାଟର ଚାରାକେ। ଆର୍ ରୋପାର୍ ଲେକ୍ ବି ନି ହେତା। ଦେଖ, କେତେ ଛୋଟ୍ ଛୋଟ୍ ଅଛେ। ତ ଯେନ୍ତା ବର୍ଷା ଦିନିଆ ଯଦି ଯେନ୍ତା ଚାରା ପ୍ରସ୍ତୁତି କରବାକେ ହେଲେ, ଯେନ୍ତା ତମେ ବେଙ୍ଗନ୍ ଚାରା ବି କର କି ଟମାଟର କି ମିର୍ଚା ବି କର, ତ ଯେନ୍ ଚାରା ବି ପ୍ରସ୍ତୁତି କଲେ ଯେନ୍ତା ଇ ବିଧିନେ କରବାର୍ କଥା। ତ ଦେଖ, ମୁଇଁ ଇନେ ଛଅଟା ଡେଲି ଗାଡ଼ିଛେଁ। ତ ତାର୍ ପରେ ପାଟି ବି ଦିଆ ହେଇଛେ, ଆର୍ ଯେନ୍ତା କି ଯେନ୍ତା ସପୋର୍ଟ ନେବା ଲାଗି ଦେଖ, ଯଦି ବର୍ଷା ହେଲା ପରେ ତ ତାର୍ ପରେ ତାର୍ ସପୋର୍ଟ ନେବା ଲାଗି ବି ଯେନ୍ତା ଗ୍ରୀନ୍ କପଡ଼ା ବି ଦିଆ ହେଇଛେ, ସେଟା ଦେଖ। ଆରୁ ତାର୍ ପଛେ ତାର୍ ଉପରେ ଫେର୍ ପ୍ଲସ୍ ଯେନ୍ତା କି ପାଲ୍ ଦିଆ ହେଇଛେ ଜରି, ଯେନ୍ତା କି ବର୍ଷା ନେ ଯେନ୍ତା କି ଭିତରେ ପେନ୍ ନି ପଶବା ଲାଗି। ଆର୍ ଯେନ୍ ବାଉଣ୍ଡ୍ରିଟା ଦିଆ ହେଇଛେ, ଯଦି କୌଣସି ଯେନ୍ତା କି ଜୀବଜନ୍ତୁ ଯେନ୍ତା କି ଭିତରକେ ନି ପଶି ଯିବା ଲାଗି, ତ ଭିତରକେ ଯଦି ପଶିଗଲା ବେଲେ ମାଡ଼ି ଦେଲା ବେଲେ ଖରାପ ହେଇଯିବା। ଆର୍ ଯଦି ଇ ବିଧିନେ ଯଦି ନି କରୁଛ, ବର୍ଷା ଦିନିଆ ଯଦି ଚାରା ପ୍ରସ୍ତୁତି, ଯେକୌଣସି ଚାରା ବି ପ୍ରସ୍ତୁତି କଲେ ବଲନୁ, ତ ଇ ସିଷ୍ଟମ୍ ଯଦି ନି କରବ ବେଲେ, ଯଦି ବର୍ଷା ହେଇଗଲା ପରେ ବେକାର ହେଇଯାଇଥିସି, ତ ସେଥିର୍ ଲାଗି ଇଟା ସବୁ ଦିଆ ହେଇଛେ। ଆର୍ ତାର୍ ପରେ ଯେନ୍ ମାଏଟ୍ ଯଦି ବର୍ଷା ଦିନିଆ ଯଦି ଯେନ୍ତା ଚାରା ପ୍ରସ୍ତୁତି କରୁଛ ବେଲେ, ତାର୍ ଆଗରୁ ଯେନ୍ତା କି 15 ଦିନ, 20 ଦିନ ଆଗରୁ ଯେନ୍ତା କି ମାଏଟ୍କେ ପୁରା ଏନ୍ତି ଢାବି ଦେବାର୍ କଥା, ଯେନ୍ତା ଶୁଖା ମାଏଟ୍, ଯେନ୍ତା ଶୁଖା ରହବାର୍ କଥା। ଯଦି ବର୍ଷା ଯଦି ତାର୍ ଉପରେ ପଡ଼ିଗଲା ଆରୁ ଯଦି ମାଏଟ୍ଟା କଞ୍ଚା ହେଇଗଲା, ଉଦା ହେଇଗଲା ପରେ ଯେନ୍ତା ଓଢ଼ଲା ପରେ ଯେନ୍ତା ଲଟା ଲଟା ହେଇଯିବା ଯେନ୍ତା, ତ ସେନେ ବି ଯେନ୍ତା ପଲା ଫିକି ନି ହେ। ତ ତାର୍ ଆଗରୁ ଯେନ୍ତା ମୁଇଁ ଢାକି ଦେଇଥିଲି, ଯେନ୍ତା କି ବର୍ଷା ପେନ୍ ନି ପଶବା ଲାଗି। ଆର୍ ଇ ଯେନ୍ ଚାରାଟା ଇଟା ଯେନ୍ ତିଆରି କରିଛେଁ, ଇଟା 10-12 ଦିନ୍ ହେଇଛେ। ତ ଇଟାର୍ ରୋପା ଲାଗି ହେଲେ ପାଖାପାଖି 25 ଦିନ୍ ଖଣ୍ଡେ ଲାଗିଯିବା, ଯେନ୍ତା 1 ମାସ୍ ଖଣ୍ଡେ ଯେନ୍ତା ଚାରା ରେଡି ହେବା ପତେ। ଆର୍ ତାର୍ ଆଗରୁ ଯେନ୍ତା କି ତ ମୁଇଁ ସେ ଯେନ୍ ଜାଗାନେ ରୋପି ସେଟା ବି ରେଡି କରିଛେଁ, ଜୁତା ବାହା କରି କରି ଯେନ୍ତା ଲଟା ବୁଟାକେ ସାଫ୍ କରିଛେଁ, ସାଫ୍ କରି କରି ରଖିଛେଁ। ଆର୍ ଦେଖ ଇ ସିଷ୍ଟମ୍ ନେ ତ ମୋର୍ ଅନୁସାରେ ଭଲ୍ ଆସିଛେ ବଲନୁ ଇଟା ଚାରା, ଦେଖବାକ୍ ଗଲେ ଭଲ୍ ଆସିଛେ। ଆରୁ ଭଲ୍ ବି ଅଛେ। ଆର୍ କେଲ୍ ଯେନ୍ତା କି ଫଙ୍ଗିସାଇଡ୍, ଯେନ୍ତା ଛୋଟ୍ ଛୋଟ୍ କିଡ଼ା ନାଇଁ ଲାଗ୍ବା ଲାଗି ଗୁଟେ ଯେନ୍ତା କୀଟନାଶକ ଛୋଟ୍ ନର୍ମାଲଟା ପୁରା ଲଗେଇ ଦେଇଛେଁ। ଆର୍ ତାର୍ ପଛେ ଯେନ୍ତା କି ଚାରା ଟିକେ ଜଲ୍ଦି ଜଲ୍ଦି ହେବା ଲାଗି ଯେନ୍ତା କି ଖତ୍ ବି ଟିକେ ଦେଇ ଦେଇଛେଁ। ଆର୍ ଲାଗିଯିବା 15 ଦିନ୍ ଖଣ୍ଡେ ହେଇଗଲେ ପୁରା ରୋପାର୍ ଲାୟକ୍ ବି ହେଇଯିବା ନା। ଆର୍ ଯେତେବେଲେ ମୁଇଁ ଇ ଜାଗାନେ ଯେନ୍ ଇ ଟମାଟର୍ ଚାଷ୍ଟା କରବି, ଲଗାବି, ତ କିନ୍ ବିଧିନେ ଲଗାବି, ସେ ବିଷୟନେ ସବୁ ଅପଡେଟ୍ ପୁରା ସେୟାର କରବି। ତ ଦେଖିଲେ ମୋର୍ ଚାରା ପ୍ରସ୍ତୁତି କରବା ସିଷ୍ଟମ୍ ଇ ଭଲିଆ କରିଥିଲି। ଆର୍ ଇଟା ଯେନ୍ ଚାରା ପ୍ରସ୍ତୁତି କରିଥିଲି, ତାର୍ ଆଗରେ ବି ମୁଇଁ ଗୁଟେ ଭିଡିଓ ଡାଲିଛେଁ, ଚାରା ପ୍ରସ୍ତୁତି କରିଥିବା ଗୁଟେ ଭିଡିଓ ବି ଡାଉନଲୋଡ୍ କରିଛେଁ। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ଦେଖିପାରବେ। ତ ଆଉ ଗୁଟେ ନୂଆ ଭିଡିଓ ସହିତ ଆପଣମାନଙ୍କ ସହିତ ସାକ୍ଷାତ ହେବ। ଜୟ ଯବାନ, ଜୟ କିଷାନ।